ଭାଇ, ଆସିଗଲା ଆଉ ଗୁଟେ ନୂଆ ଭ୍ଲଗ୍‌ଟେ। ଇଟାଭାଟି ଆଇଛୁଁ ଆମେ। ମିଷ୍ଟର ସାଗର ସାଙ୍ଗେ ଆଇଛୁଁ, ମନୋଜ। ଏ ସିଢ଼ି ସୁଢ଼ା ଧରିକରି ଆଇଲୁ ହୋ। ଗଲା ବେଲେ ରାସ୍ତା ଦେଖାମୁ, ପର୍ବତ ବି ଦେଖାମୁ, କେନ୍ ବାଟେ ଆଇଛୁ ଯେ ଦେଖାମୁ। ବାଘ ଭାଲୁ ବି ଦେଖାମୁ। ଗଙ୍ଗା ନଦୀ ଦେଖାତେ ଯିମୁ ଆଉ ଯଦି ବାଜୁ। ଇହାଦେ ଦେଖେଇ ନାଇଁ ହେଲେ କାଁ କରି, ସିଢ଼ି ଆଣିଥିଲି ତ, ନାଇଁ ଦେଖେଇଲେ। ଇହାଦେ ଦେଖାମୁ ସବୁ। ଦେଖ, ଇଟାଭାଟି ଦେଖୁନ୍। ହଁ। ଦେଖୁନ୍, ଟ୍ରାକ୍ଟର ଦେଖୁନ୍, ତିନି ଚାରିଟା ଟ୍ରାକ୍ଟର ବି ଅଛେ ଇଟା ବୋହିବାର୍ ଲାଗି। କେତେ ଟ୍ରିପ୍ ନଉଛନ୍? କେତେ ଟ୍ରିପ୍ ଇଟା? ଇଟା ଆମେ ଯେନ୍ କଟିଂ ଫଟିଂ କରିଥିଲୁ ଆଘୁ, ଦେଖୁନ୍ କେନ୍ତା ଘର୍ ହେଇଗଲା। ଦେଖୁନ୍, ଆମେ ଯେନ୍ କଟିଂ ଫଟିଂ କାଟି ହେଇଥିଲୁ ଘରଟା, ଦେଖୁନ୍, ଇହାଦେ ଅଫିସ୍ ରୁମ୍ ମାନେ ହେଇଯାଇଛେ। ଦେଖୁନ୍, କେତେ ବଢ଼ିଆ ଇଏ ଫ୍ୟାନ୍ ଫୁନା ଲାଗି ସାରିଲନ। ଓ, ହ୍ୟାଲୋ। ତାର୍ ତୁରି କାଢ଼ବାର୍ ଲାଗି ଦେଖୁନ୍ କେନ୍ ସିଷ୍ଟମ୍ କରା ହଉଛେ। ଜେନେରେଟର ଅଛି କେନ୍? ଏ ବଡ଼େ କେଡ଼େ କେଡ଼େ ମିଟର ଲାଗିଛେ ରେ। ଜେନେରେଟର ଦେଖ, ଜେନେରେଟର ଦେଖ କେଡ଼େ। ଆଉ ଆମେ ସେ ଇନୁ ଥିଲୁ। କେନ୍ ଆଡ଼ୁ ତାର? ମିଟର ଦେଖ ରେ। ହେଟା ପିଟିଛନ୍ ଦେଖ ମିଟର ବି। ହେଟା ବ୍ଲଡ ବନିଥିବ। କ୍ୟାମେରା ଫିଟିଂ ଦିଅ। ବନ୍ଧା ଲାଗେ ଯୋଉ ସାଙ୍ଗେ ବନ୍ଧା ଲାଗେ। କେନ୍ ଲାଗି? ମିଟର ଦେଖି ପାରୁଥିବେ, କେଡ଼େ ମିଟର। ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଲି ଏଡ଼େ ମିଟର। ମୁଇଁ ଦେଖିଥିଲି ଏଡ଼େ ମିଟର। ସିନ୍ ସଜା ହଉଛେ ଦେଖ, କୁହୁଲା ଟିକେ ଟିକେ ବାହାରଲା। ଇଆଡ଼େ ଦେଖ, ଆମର୍ ମିସ୍ତ୍ରୀ ମାନେ ଚାଲିଛନ୍। ମୁଡ଼ା ଫୁଟବଲ ଫିଲ୍ଡ ଇଟା। ଆର୍ ଯାଉଛେ ଇଟା ଆମେ ଫେରେ ବୁର୍ଲା ଗୋଲଗୁଣ୍ଡା ସାଇଡ୍, ଫେରେ ଯେନ୍ ସାଇଡ୍ରେ କାମ କରୁଥିଲୁ, ସେ ସାଇଡ୍କେ ଯିମୁ। ଚାଲୁନ୍। ଶ୍ରୀ ଜଗନ୍ନାଥ ମନ୍ଦିର ବାଲା। ଚାଲୁନ୍ ଯିମା, ଜୟ ଜଗନ୍ନାଥ। ଆରେ ମାକଡ଼, ମାକଡ଼। ହଁ, କିଛି ନେଇଯିବା। ଇହାଦେ ଯିମୁ, ଇହାଦେ ଦେଖୁନ୍, 50% ଫ୍ରି, 50% ଫ୍ରି ହଉଛି। ବନ୍ଦ କରିଦିଅ।